no, no. ତୁଇ ଏକା ମୋର୍ ଜୀବନ ସାଥିଆ, ତୁଇ ଧନ ରେ ମୋର୍ ନୂଆ ଦୁନିଆ। ତୁଇ ନାଇଁ ବୁଝି ପାରୁଛୁ। ଆରେ, ବେଟା ହର ଯନ୍ଦ୍ରା ମାନେ। ମନେ ଟାଣ ରେ ବୁ ଝୋଲା, ଚିରି ଚୁରା ହେସି। Oh, no, no. ଶିଖେଇଲି ଯେ ବାବୁ, ହେଟା ଛନେ, କୁହ ତ, ଉଠ। ଭୁଲି ଯିବାର ଥିଲା ବେଲେ ଧନ, କାଏଁ ଯେ ମତେ ଶିଖାଲୁ ପ୍ରେମ କରବାଟା? ବସ୍। ପ୍ରେମ କରିବା ଧନ ହରେ ଧନ। ବସ୍। ପ୍ରେମ କରବାଟା ହରେ ଧନ, କାଏଁ ଯେ ମତେ ଶିଖାଲୁ? ଭୁଲି ଯିବାର ଥିଲା ବେଲେ ରାନୀ, କାଏଁ ଯେ ଭଲ ପାଏଲୁ? ମୋର୍ ଠାନେ ନାଇଁ ଥିଲା ବୋଲି ଗାଡ଼ି ମଟର, ପିଅର ପିଲେ ସାଙ୍ଗେ ହେଲୁ ଲଟର ପଟର। ରାତି ରାତି ଯେତି ମତେ ଚିଠି ତନ ଲେଖୁଥିଲୁ। ରାଗ ନାଇଁ ରାଗ ସାଇ ଝୁମୁରା, ଏବେ କାଏଁ ଶୋଇ ପଡ଼ିଲୁ? ପ୍ରେମ କରବାଟା ହରେ ଧନ, କାଏଁ ଯେ ମତେ ଶିଖାଲୁ? ରେ ବୁଏ, କେନ୍ତାଟା ଗୁଟେ ରେ? କେଁ ହେଲା ରେ ସେରଲୁ? କଲ୍ୟାଣ ହୋ। ଏଜ୍ ନିକେଲ ଆମର୍ ଘର ବାଟ କେନ୍ତା ଆସିଛ? ତମର ପିଲା ଲାଗି। ଆମର୍ ପିଲା କେଁ ଭୁଲ କଲାନି ବାବା? ବାବା? ସେ ଭୁଲ ନି କରି, ସେ ଗୁଟେ ଭଲ୍ କଲା। ଆମର୍ ସେରଲୁ କେଁ କଲାନି ବାବା? ବର୍ଷ ବର୍ଷ ମୁଇଁ ପିଲାମାନକେ ଶିଖାଲି, ହେଲେ କେନ୍ ବି କହି ନି ପାରବାର୍। ତମର ପିଲା ବିନା ଗୁରୁ ନେ ଏତ୍କି କହୁଛେ, ତାକେ ଦିଅ, ମୋକେ ଦରକାର ହେ। ମୁଇଁ ତାକେ ନେବି ଆର୍ ଶିଖାବି। କିଏ ହେଲେ ବାବା? ବାବା। ମୁଇଁ ନି ଯା, ମୁଇଁ ନି ଯା, ମୁଇଁ ନି ଯା, ମୁଇଁ ନି ଯା, ମୁଇଁ ନି ଯା। ଯା ରେ, ମୁଇଁ ନି ଯା, ମୁଇଁ ନି ଯା। ସାବାସ୍ ବତ୍ସ, ସାବାସ୍, ସାବାସ୍। ବନେ ଶିଖଲୁ ନେ, ବନେ ଶିଖଲୁ ନେ। ବାବୁ, ତୁଇ ତ ଭଲ୍ ଶିଖଲୁ ନେ। ଏବେ ଏତାର୍ ସନେ ଲଢ଼ି କର ଦେଖ। ଗୁରୁଜୀ, ତମେ କଲେ ଆକାଶ ନି କର ମାରବି। ଛୁଚା କଥା, ଆକାଶକେ ନି କର ମାରବି ବୋଲସି ଯେ। ଛୁଚା ଲବଡ଼ା। ଏ ଦିନୁ ପିଲାମାନକେ ମୁଇଁ ଶିଖାଲି, ମୋକେ ପିଟି ପକଉଛତ୍। ରହ, ତାର୍ ପାର୍ଟ 2 ଆସୁ, ଦେଖାଯିବା, ମୁଇଁ ବି କେନ୍ତା ପାୱର ନି ଦେଖାବି ଯେ। ରହ ରେ ପିଲାମାନେ।